ଜୁହାର୍ ଗୋ ମୋର୍ କକା, ବବା, ବଡ଼ମା, ଦଦା, ଯେତେ ଅଛ ସମକୁ ମୋର୍ ଜୁହାର୍। ଇ ଶୀତ୍ ମାସିଆ ଜୁହାର୍। କାଁ ଯେ ସକାଲ୍ ପୁଆକେ ଏବେ 2 ଦିନ୍ ହେଲାନ ଥଣ୍ଡା ଟିକେ ଆରମ୍ଭ ହେଇଯାଇଛେ ଅଧିକା। ଆର୍ ଦେଖନ୍, ଏବେ ଯେନ୍ଟାକି ବହୁତ୍ ସାରା ଆମର୍ ଚାଷୀ ଭାଇମାନଙ୍କର କମେଣ୍ଟ ବି ରହିଗଲାନ ଇହାଦେ। କେନ୍ କମେଣ୍ଟ? ଯେନ୍ଟା କି ଦେଖନ୍, ଇ ଧାନ୍ ମଣ୍ଡିର ଟୁକନ୍ ନି ଆସ୍ବା ବୋଲି ବହୁତ୍ ସାରା ଗୋଟେ ଚିନ୍ତା ରହିଯାଇଛେ ଆପଣମାନଙ୍କର। ଆର୍ ଟୁକନ୍ ଯଦି ଦେଖନ୍, ଏବେ ଆପଣକେ କାମ୍ କରବାକେ ପଡ଼ବା। ଇ ଟୁକନ୍ ସମ୍ବନ୍ଧୀୟ ସୂଚନାଟା ମୁଇଁ ଆପଣକେ ଯେନ୍ ତରିକା ବତାବି, ଆଜ୍ ଘର୍ ପଦେ କେନ୍ ୟୁଟ୍ୟୁବର ବି ଇ ଭିଡିଓଟା ନାଇଁ ବନାବା। ଏବେ ବହୁତ ସାରା ୟୁଟ୍ୟୁବରେ ଇ ଭିଡିଓ ମାନେ ବି ପ୍ରଚାର ହେବା। ଆପଣ ଧୈର୍ଯ୍ୟ ଧରିକ ଭିଡିଓକେ ଦେଖନ୍ ଆର୍ ଆରାମସେ ଜାଣିପାରବେ। କାଁ ଯେ ଯେନ୍ କଥାଟା କହିଥିମା, ସେ କଥା ହିସାବେ କାମ୍ କରବେ ବୋଲେ ଆରାମସେ ଆପଣମାନେ ଶ୍ରଦ୍ଧା ମନେ ହେଇକରି ଦେଖବେ ବୋଲେ ଆରାମସେ ଜାଣିପାରବେ। ଯେନ୍ତା ଆମେ ଦେବତା ଭରାଲେ କେନ୍ଟା ବଚନ ଦଉଛୁ, ମା ଆଇଲୁ କି ବୁଆ ଆଇଲୁ ବୋଲି ଡାକସୁଁ, ଠିକ୍ ସେ ଭଳି ଆମର ଭିଡିଓ ବି ହେନ୍ତା ଭିଡିଓ ପୋଷ୍ଟ ହେବା, ଯେନ୍ ଭିଡିଓରେ କି ଆପଣ ଆରାମସେ ସଠିକ୍ ଖବରଟା ଘରେ ବସିକି ଦେଖିଦେବେ। ଆରୁ ଫେସବୁକରେ ଦେଖୁଛନ୍ ବୋଲେ ଟିକେ ଫଲୋ କରବେ, ହାଟା ଆର୍ କହିବି, ତାହେଲେ ୟୁଟ୍ୟୁବରେ ଦେଖୁଛନ୍ ବୋଲେ ସବସ୍କ୍ରାଇବ୍ ଟିକେ କରିଦେବେ, ଲାଇକ୍ ଲୁକା ଟିକେ ମାରିଦେବେ, ବାସ୍। ହେତ୍କି ଖାଲି କରନ୍, ମୋର୍ କାମଟା ମୁଇଁ କରିଦଉଛେଁ, ଆପଣମାନଙ୍କର କାମ ଟିକେ ହେତ୍କି କରବେ ବୋଲେ ମକେ ବି ପୁରା ଉସତ୍ ଲାଗୁଛି, ଛାଇନ୍ ଚଗଲା ବାଗି ଲାଗୁଥିସି। ଆଜିକାଲି ତ ଛାଇନ୍ ଘର୍ ନାଇଁ ନା, ସମସ୍ତଙ୍କର ସ୍ଲାବ୍ ଘର୍ ହେଇଗଲା ନା। ଛାଇନ୍ ତ ସେ ଯୁଗେ ଥିଲା, ମାକଡ଼ ଡେକେ ଡେକେ ଛାଇନ୍ ଖପର ମାନେ ଖରାପ କରୁଥିଲା। ସେ ଯାହା ବି ହଉ, ବେକାରିଆ କଥା ଛାଡ଼ନ୍, ଏବେ ମେନ୍ ଟପିକ୍ ଉପରେ ଆମେ ଆଲୋଚନା କର୍ମା ଆଜ୍ଞା। ଦେଖନ୍, ଇ ଯେନ୍ ଧାନ୍ ମଣ୍ଡି ଲାଗି ପହଲା ଆପଣକେ ତିନ୍ଟା କାମ୍ କରବା। ପହଲା ନମ୍ବର, ପଏଣ୍ଟ ନମ୍ବର 1 ହିସାବରେ ମୁଇଁ ଆପଣକେ କହିଦଉଛେଁ। ପହଲା ନମ୍ବର 1 ହେଲା, ଆପଣ ଯେନ୍ ଧାନ୍ ମଣ୍ଡିନେ ଆଜ୍ଞା ଧାନ୍ ବିକିଛନ୍, ଏବେ SMS ବି ଚାଷୀ ଭାଇମାନଙ୍କର ଟୁକନ୍ ଆସବାଟା ଷ୍ଟାର୍ଟ ହେଇଗଲାନ ଇହାଦେ। ତ ସେଥିର୍ ଭିତରେ କାଁ ହେଇଛେ, ଜଣେ ଜଣେ ଚାଷୀ ଭାଇମାନେ ମୋବାଇଲ୍ ଧରୁଛନ୍ ଆଜ୍ଞା। ଆପଣଙ୍କର ପିଲା ଛୁଆକେ ତ ମନା ନାଇଁ କରିପାରନ୍ ମୋବାଇଲ୍, ନାଇଁ ରେ ବାବୁ, ମୋବାଇଲ୍ ନାଇଁ ଧର ବୋଇଲେ ବି ସେ ତ ଆପଣଙ୍କର ଛୁଆ ବି SMS କେ ଦେ ଡିଲେଟ୍ କରି, କଥା ସରଲା। କେନ୍ତା କରବେ? ଚ୍ୟାନେଲ୍ ଦେଖୁଛନ୍, ଚିନ୍ତା ନାଇଁ କରନ୍, ଜାନବେ। ତ ସେଥିର୍ଲାଗି କିମ୍ବା ଆପଣଙ୍କର SMS ନେଇ ଫୁନି ଆସଲା ଆଜ୍ଞା, ଯଦି ଆପଣ ଏୟାରଟେଲ୍ ସିମ୍ ଯଦି କରିଛନ୍ ବୋଇଲେ ଦେଖନ୍, ଗୁଟେ ଗୁଟେ ଚାଷୀ ଭାଇମାନେ କାଁ କରସନ୍ ନା, ରିଚାର୍ଜ ନାଇଁ ଥାଏ ଆଜ୍ଞା। ପଇସା ପତର ତ ସମସ୍ତଙ୍କର ପାଖେ ସମାନ ଟାଇମ୍ରେ ବି ନାଇଁ ଥାଏ, ଆର୍ ରିଚାର୍ଜ ଆଜ୍ ନାଇଁ ହେଲେ କାଲ୍କେ କରିମି ବୋଲସନ୍। ତ ଆପଣ ଯେନ୍ ସିମ୍ ନେ ଯଦି ରିଚାର୍ଜ ନାଇଁ ନା ବୋଇଲେ ଏୟାରଟେଲ୍ ସିମ୍ ଲଗେଇଛନ୍ ହଉ କି ଜିଓ ସିମ୍ ହଉ, ଯେକୌଣସି ସିମ୍ ଲଗେଇଛନ୍ ବୋଇଲେ ସେ ସିମ୍ରେ ଟିକେ ପହଲା ଟିକେ ରିଚାର୍ଜ ଟିକେ କରିଦେବାକେ ପଡ଼ବା ଆଜ୍ଞା। ରିଚାର୍ଜ ନାଇଁ ଥିବା ବୋଇଲେ ବି SMS ବି ନାଇଁ ଆସେ ଆର୍ କଲ୍ ବି ନାଇଁ ଆସେ। ଇ କଥା ଗୁଟେ ବି ଧ୍ୟାନ ଦେଇଥନ୍। ତ ସେଥିଲାଗି ଆପଣକେ ରିଚାର୍ଜଟେ କରିଦେବାକେ ପଡ଼ବା, ଯେନ୍ଟାକି ଆପଣଙ୍କର ମୋବାଇଲ୍କେ ରିଚାର୍ଜ ଥିବା ଦରକାର। ପହଲା ପଏଣ୍ଟ ଜାନଲେ। 2 ନମ୍ବର ପଏଣ୍ଟ କାଁ କରବେ ନା, ଆପଣ ଯେନ୍ ଅଧିକାରୀକେ ଦେଇଛନ୍ ମୋବାଇଲ୍ ନମ୍ବରଟା, ଯଦି ସିମ୍ ବି ହଜି ଯାଇଛେ ବୋଇଲେ କାଁ କରବେ, ଆପଣ ମଣ୍ଡିକେ ଯାଇପାରବେ। ଆର୍ କାଣା କରବେ, ଆଉ ଗୁଟେ ସୁବିଧା ବି ଦେଇଛେ, ଯେନ୍ଟାକି ଦେଖୁନ୍, ଆପଣଙ୍କର ମୋବାଇଲ୍ ନମ୍ବରଟା ବି ଆପଣମାନେ ପଚରେଇ ପାରବେ, ଯେନ୍ଟାକି ଆପଣ ଧାନ୍ ମଣ୍ଡିରେ ଯାହା ବି ଆପଣଙ୍କର ପ୍ରୋବ୍ଲେମ୍ ରହୁଛେ, ଆପଣଙ୍କର ଟୋକନ୍ର ସମ୍ବନ୍ଧୀୟ ସୂଚନା ହଉ କିମ୍ବା ଯେକୌଣସି ପ୍ରକାର ପ୍ରଶ୍ନ ରହୁଛେ ବୋଇଲେ 1967 ମନେ ରଖନ୍, ଇ ନମ୍ବରକେ ଆପଣମାନେ କଲ୍ କରିନେବେ ଗୋ, ନାଇଁ ହେଲେ ଆପଣମାନେ ସ୍କ୍ରିନସଟ୍ ମାରି ଦେଇଥ ବୁଆ, ପଛେ ନାଇଁ ହେଲେ ଇ ନମ୍ବର ପଛେ ଭୁଲି ଯିବେ। ଇଟା ଗୁଟେ ବି ସୁବିଧା ଅଛେ, ଯେନ୍ଟାକି ଆପଣ କଲ୍ କରି କରି ପଚରେଇ ପାରବେ ଆପଣଙ୍କରଟା। ଆର୍ ଗୁଟେ ମୁଇଁ ସୁବିଧା ଆପଣଙ୍କୁ କହୁଛେଁ, ଇଟା ହେଲା 2 ନମ୍ବର। ଆର୍ ଦୁଇଟା ତରିକା ବତାବି, ଆର୍ ଦୁଇଟା ତରିକା ବତାବି, ଯେନ୍ଟାକି ଆପଣ ଆରାମସେ ଜାନବେ। ସେଥିର୍ଲାଗି ଦେଖନ୍, ଆପଣମାନଙ୍କର ଦେଖନ୍, ଜଣେ ଜଣେ ଚାଷୀ ଭାଇମାନଙ୍କର SMS ବି ଆଇଛେ, ଯେନ୍ SMS ରେ କେନ୍ତା ଲେଖା ହେଇଛେ ଦେଖନ୍, ଇ ଟାଇପ୍ର ଲେଖା ହେଇଥିବା। ଆପଣଙ୍କର ପାଖେ ଦେଖନ୍, ଇ ଟାଇପ୍ର ଗୋଟେ SMS ମାନେ ପଲେଇ ଆଉଥିବା। ପହଲା କାଁ କରବେ ଆଜ୍ଞା, ଆପଣଙ୍କର ମୋବାଇଲ୍ ବକ୍ସକେ ଟିକେ ଓପନ୍ କରବେ, OD ଲେଖବେ ଆଜ୍ଞା। ଫାର୍ଷ୍ଟ ମୁଇଁ ଆପଣଙ୍କୁ କହିଦଉଛେଁ, OD ଲେଖବେ, ତାପରେ ଟିକେ ସ୍ପେସ୍ ଦେବେ, ସ୍ପେସ୍ ଦେଇକରି ଆପଣ କାଁ କରବେ, FR, FR ର ଅର୍ଥ କାଣା ହଉଛେ ନା ଆପଣଙ୍କର ଫାର୍ମର ID। ତାପରେ ଆଜ୍ଞା PP ଲେଖିକରି ଆପଣମାନେ ଯେନ୍ଟାକି 51969କେ ଆଜ୍ଞା ଇ ନମ୍ବରକେ SMS ପଠେଇ ପାରବେ, ନାହେଲେ 166କେ ଇ ନମ୍ବରକେ ବି ଆପଣମାନେ ମେସେଜ୍ ପଠାବେ। କିନ୍ତୁ ଦର୍ଶକ ବନ୍ଧୁ, ମୁଇଁ କହି ରଖୁଛେଁ, ଇ ଯେନ୍ SMS ଟା ପଠାବାଟା କେତେବେଲେ କାମ୍ କରସି, କେତେବେଲେ କାମ୍ ନାଇଁ କରେ ଆଜ୍ଞା। ଇ କଥା ଗୁଟେ ମନେ ରଖିଥନ୍। ପହଲା କାଁ କରବେ, OD ଲେଖବେ, ଟିକେ ଛାଡ଼ିଦେବେ, ସ୍ପେସ୍ ଟିକେ ଦେଇଦେବେ, ତାପରେ FR। FR ର ଅର୍ଥ କାଣା ନା ଆପଣଙ୍କର ଫାର୍ମର ID ଆଜ୍ଞା, ଫାର୍ମର ID ଟି ଆପଣକେ ନେବାକେ ପଡ଼ବା। ଆର୍ PP ଲେଖିକରି 51969କେ SMS ପଠେଇଦେବେ, ନାହେଲେ 166କେ ପଠେଇଦେବେ। କେତେବେଲେ ଆସି, କେତେବେଲେ ନାଇଁ, ତାର କୌଣସି ଇ ସର୍ଭର ପ୍ରାୟତଃ 100%ରୁ ଦେଖମୁ 2-3% ଏଖା କାମ୍ କରସି ଆଜ୍ଞା। କାଁ ଯେ ମୁଇଁ ଗଲା ଥର ବି ଧାନ୍ ମଣ୍ଡିରେ ଆମେ ଧାନ୍ ଦେଇଥିଲୁ, ସେ ଟାଇମ୍ରେ ବି ମୁଇଁ ଚେକ୍ କରିଛେଁ, ପ୍ରାୟତଃ 10% ବି କାମ୍ ନାଇଁ କରେ, କିନ୍ତୁ ଦେସି ଗଭର୍ନମେଣ୍ଟ ବତେଇଛେ, ସେ ହିସାବେ ଆପଣମାନେ କରବେ। ଆର୍ ଦୁଇଟା ତରିକା ବତେଇ ଦଉଛେଁ, ଯେନ୍ ତରିକା କି ଆପଣକେ ଅଚିନ୍ତା ହେଇକରି ଆପଣ କରିପାରବେ। ଚିନ୍ତା ନାଇଁ ନିଅ ଗୋ, ଆରାମସେ ଟିକେ ଦେଖ। ବାକି ଚ୍ୟାନେଲ୍ ମାନଙ୍କର ଭିଡ଼ିଓ ନାଇଁ ସେ ଆମର ଚ୍ୟାନେଲ୍, ଆପଣ ଯେନ୍ଟା ଶିଖିବେ ସେଟା ପ୍ରଫିଟ୍ ସୂଚନାଟା ଆପଣ ପାଇବେ। ହେନ୍ତା ଫନ୍ଦି ଲନ୍ଦି କଥା ଆମେ ନାଇଁ କହୁଁ। ଆମେ ଯେନ୍ ବଚନ ଦେଇଥିମୁ, ଯେନ୍ତା ଆପଣ ଦେବତା ଭରାଲେ ଯେନ୍ ବଚନ ବି ପ୍ରଭୁ ଗୁଟେ ଦେ ବୋଲସ, ଠିକ୍ ସେ ଭଳି ଆମେ ଯେନ୍ କଥାଟା କହିଦେଇଥିମୁ, ସେ କଥା ପୁରା ପ୍ରଫିଟ୍ ହେଇଥିବା ଆଜ୍ଞା। ନାଇଁ ହେଲେ ଆପଣ ଭିଡ଼ିଓ ଦେଖିଲା କାଏଁ ମୂଲ୍ୟ ଦଉଛି? ତ ସେଥିଲାଗି ସବସ୍କ୍ରାଇବ୍ କରିଛନ୍, ଭଲ୍ ଜିନିଷ୍ ଟିକେ ଶିଖନ୍। ଆପଣ କାଏଁ କରବେ? ପହେଲା ଆପଣଙ୍କର ଫୁଡ୍ ଓଡ଼ିଶା ଆଜ୍ଞା, ମନେ ରଖୁନ୍, ଇନା ଗୁଟେ ସୁବିଧା ଅଛେ, ଫୁଡ୍ ଓଡ଼ିଶା ଲେଖିକରି ସର୍ଚ୍ଚ କରିଦେବେ, ବହୁତ ସହଜ ଅଛେ, ଆପଣ ବିନା ସ୍କିପ୍ କରି ଦେଖବେ, ସବୁ ବୁଝବେ। ତାପରେ ଆପଣ କାଁ କରବେ, ନ୍ୟୁ ରାସନ କାର୍ଡ ଦେଇଛେ, ଇ ଜାଗାରେ ସିଲେକ୍ଟ କରବେ। ତାପରେ ହୋମ୍‌ରେ ସିଲେକ୍ଟ କରି କରି ଆପଣ ଅନଲାଇନ୍ ସର୍ଭିସ ଉପରେ ସିଲେକ୍ଟ କରବେ। କିନ୍ତୁ ଇ ତରିକାଟା ଆପଣ ଜାଣିଛୁ ନା ବଲବେ, ତାପରେ 3 ନମ୍ବର ଅଛେ ଟ୍ରାନ୍ସପେରେନ୍ସି ପୋର୍ଟାଲ ଯେନ୍ଟା ରହୁଛେ, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍ ଆଜ୍ଞା, ଆପଣକେ ଦେଖନ୍ କେଡ଼େ ସୁନ୍ଦର ଭାବରେ ଗୁଟେ ବତାବା ଆପଣକେ, ଯେନ୍ଟା କି ଦେଖନ୍, Know your farmer registration status, ଇ ଉପରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରି ଦଉଛନ୍ ଗୋ, ଆପଣଙ୍କର ଇ ଭଳିଆ ଖେଲଟା ଖତମ ହେବା। ପହେଲା ଦେଖନ୍, ଆପଣ କାଁ କରବେ ନା, ଆପଣ ଯେନ୍ ଡିଷ୍ଟ୍ରିକ୍ଟ ଥିବେ ଆଜ୍ଞା, ସେ ଡିଷ୍ଟ୍ରିକ୍ଟ ଆପଣମାନେ ଦେଇଦେବେ। ଆଉ ଇନେ ଦେଖନ୍, ଡିଷ୍ଟ୍ରିକ୍ଟରେ ଦେଇଦେବେ। ପହେଲା ଇନେ ଆପଣଙ୍କର ଡିଷ୍ଟ୍ରିକ୍ଟ, ଯେନ୍ ଡିଷ୍ଟ୍ରିକ୍ଟ ସେ ଡିଷ୍ଟ୍ରିକ୍ଟ ଦେବେ। ତାପରେ ଆପଣମାନେ ଖରିଫ କି ରବି ଦେଖବାର୍ ଲାଗି ଚାହୁଁଛନ୍, ଯେହେତୁ ଏବେ ଖରିଫ ଚାଲିଛେ, ଖରିଫ ସିଲେକ୍ଟ କରବେ। ଆପଣଙ୍କର ବ୍ଲକ୍ ଦେବେ, GP ଦେବେ, ଭିଲେଜ୍ ଦେବେ। ତାପରେ ଆଜ୍ଞା ଆପଣ ଫାର୍ମର ସୋସାଇଟି କୋଡ଼୍ ଦେଇକରି ଶୋ ଅପସନ୍‌ରେ କ୍ଲିକ୍ କରିଦେବେ। ଯେତେବେଲେ ଆପଣ କ୍ଲିକ୍ କରିଦଉଛନ୍, କାଁଟା ହଉଛେ ଦେଖିଦିଅ ଟିକେ। ଇନେ କାଁ କରବେ ଦେଖନ୍, ଆପଣଙ୍କର ଯେନ୍ ରହୁଛେ ଆଜ୍ଞା, ଏଇ ଯେନ୍ ଫାର୍ମର କୋଡ଼୍, ଇ ଫାର୍ମର କୋଡ଼୍‌କେ ଗୋ ବୁଆ କପି କରିଦେବେ। ମନେ ରଖୁନ୍ ଆଜ୍ଞା, ଇନେ ଯେନ୍ଟା କି ଲେଖା ହେଇଥିବା ବିଭିନ୍ନ ପ୍ରକାର ଅପସନ୍ ଲେଖିଛେ, ଆପଣ ଫାର୍ମର ନେମ୍, ଫାର୍ମରର ବାପାର ନାଁ, ଫାର୍ମର ଓନର, ଫାର୍ମର କୋଡ଼୍, ଏନ୍ତା ମାନେ ସବୁ ଡିଟେଲ୍ ଗୁଟେ ଗୁଟେ କରି ଆପଣକେ ଲେଖା ହେଇଛେ। ଆପଣ କାଁ କରବେ, ଫାର୍ମର କୋଡ଼୍ ବୋଲି ଯେନ୍ଟା ଲେଖିଛେ ଆଜ୍ଞା, ଇ ସାଇଡ଼୍‌ରେ ଆମର 3 ନମ୍ବର ଅପସନ୍‌ରେ, ଇଟାକେ ଆପଣମାନେ କପି କରିଦେବେ, ଆପଣଙ୍କର ନାଁଟା ବାହାର କରିଦେବେ। ନଚେତ୍ ଆପଣକେ ଇନେ ସର୍ଚ୍ଚ ଅପସନ୍ ଲେଖିଛେ, ଆପଣଙ୍କର ଧାନ ମଣ୍ଡିରେ ଯେନ୍ ନାଁଟା ଦେଇଥିଲ ଗୋ, ସେ ନାଁଟାକେ ଇନେ ଲେଖିଦେବେ। ବାସ୍, ହେତ୍କି ଲେଖିକରି ସର୍ଚ୍ଚ କରି ଆପଣ ଫାର୍ମର କୋଡ଼୍‌ଟାକେ କପି କରିଦେବେ। କପି କରିଦେଇ ସାରଲା ପରେ କେନ୍ତା କର ମୁଇଁ କହିଦଉଛେ, ଆପଣ ଟିକେ ଧ୍ୟାନ ଦେଇକରି ଦେଖିଦିଅନ୍ ଆଜ୍ଞା। ଇ SMS ପଠାବାଟା କାଣା କରବେ? ପହେଲା ଆପଣଙ୍କର ମୋବାଇଲର ଟିକେ SMS ବାକସକେ ପଲେଇ ଆସବେ। ଆପଣକେ ଦେଖନ୍ ଟିକେ ଧ୍ୟାନ ଦେଇକରି। ପହେଲା କାଣା ଲେଖବେ ନା, ଆପଣକେ OD ଲେଖିକରି ସର୍ଚ୍ଚ ଲେଖବା ପଡ଼ବା ଆଜ୍ଞା। ଏନ୍ତା OD ଲେଖବେ। OD ଲେଖି ସାରଲା ପରେ ଆପଣ କାଁ କରବେ? ଫାର୍ମର ID, ଆପଣକେ ମୁଇଁ ଯେନ୍ ତରିକାରେ ବତାଲି ଫାର୍ମର ID, ସେ ଫାର୍ମର IDଟେ ଯାହା ଥିବା ଆପଣଙ୍କର ସେ ହିସାବେ ଲେଖବେ। ମୁଇଁ ଆପଣ ଡେମୋ ହିସାବେ କରିଦଉଛେଁ। ତାପରେ ଆର୍ ଥରେ ସ୍ପେସ୍ ଦେବେ। ସ୍ପେସ୍ ଦେଇ ସାରଲା ପରେ P, ଆର୍ ଥରେ P, double P, double P ଦେଇ ସାରଲା ପରେ କାଁ କରବେ? ଡବଲ୍ P ଦେଇ ସାରଲା ପରେ କାଁ କରବେ ନା, ଆପଣକେ ଦେଖନ୍ ଇ ନମ୍ବରକେ 51969, ମନେ ରଖୁନ୍, 51969କେ ଆପଣମାନେ SMS ପଠେଇ ପାରବେ। ନାଇଁ ହେଲେ ଆର୍ ଗୁଟେ ନମ୍ବର ଦିଆ ହେଇଛେ, ଯେନ୍ଟା କି 166, ଇ ନମ୍ବରକେ SMS ପଠାବେ, ଯେନ୍ଟା କି ସେଣ୍ଡ ଅପସନ୍‌ରେ ଆପଣମାନକେ ସେଣ୍ଡ ଅପସନ୍‌ରେ ଯାହା ଦେଇଛେ ଆପଣଙ୍କ ତରା ସାଇଡ଼୍‌ରେ, ଖେଇ ସାଇଡ଼୍‌ରେ ଇନେ ସେଣ୍ଡ କରିଦେବେ। ଇ ତରିକାଟା ଦେଖୁନ୍, ଆପଣକେ 100%ରୁ 2-4%, 10% ଗୋଟେ କାମ କରସି, ନାଇଁ ହେଲେ ନାଇଁ, ତାର ଗ୍ୟାରେଣ୍ଟି ନାଇଁ ଥାଏ, ସର୍ଭରଟା ସବୁବେଲେ ଏରର୍ ରହିସି। କିନ୍ତୁ ଏବେ ଆର୍ ଗୋଟେ ତରିକା ବତେଇ ଦଉଛେଁ, ଯେନ୍ଟା କି ଆପଣକେ ଆଉ ଥରେ ସୁବିଧା ହେବା ଆଜ୍ଞା। ଏବେ କାଁ କରବେ, ଇ ଫୁଡ୍ ଓଡ଼ିଶାର ୱେବସାଇଟ୍‌କେ ପଲେଇ ଆସବେ, ତାପରେ ଅନଲାଇନ୍ ସର୍ଭିସ ଟ୍ରାନ୍ସପରେନ୍ସି ପୋର୍ଟାଲ ଉପରେ ଆପଣମାନେ ସିଲେକ୍ଟ କରବେ। ତାପରେ ଦେଖୁନ୍, ଆପଣଙ୍କର ପଲେଇ ପରେ ଆପଣ କାଁ କରବେ, ଇନକ୍ୱାରି ଟୋକନ୍ ଷ୍ଟାଟସ୍ ଆଜ୍ଞା, ମନେ ରଖୁନ୍, ଇନେ ଗୋଟେ ସୁବିଧା ଦେଇଛେ, inquiry token status under process PPAS, ଇନେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆଜ୍ ସକାଲେ ଆମେ କହିଥିଲୁ ଆପଣକେ, ଇନେ କାଁ କରବେ ନା, ମୁଇଁ ଆପଣକେ ଯେନ୍ ଭିଡ଼ିଓ ନେ କହିଥିଲି ଆପଣ ଫାର୍ମର କୋଡ଼୍, ସେ ଫାର୍ମର କୋଡ଼୍‌ଟା ଦେଇଦେବେ। ଆର୍ ଦେଇଦେଲା ପରେ ଆପଣ କାଣା ଲେଖବା ନା, ଇନେ ଯେନ୍ଟା କି ଆପଣଙ୍କର ଚେକ୍ ଅପସନ୍‌ରେ ସିଲେକ୍ଟ କରବେ। ଆପଣ ଯେନ୍ ଧାନ ମଣ୍ଡିରେ ଯେନ୍ ମୋବାଇଲ ନମ୍ବର ଦେଇଥିବେ, ସେ ନମ୍ବର ଗୋଟେ OTP ଯିବା, ସେ OTPଟା ଦେଲା ପରେ ଆପଣଙ୍କ SMSଟା ଅଟୋମେଟିକ୍ ପଲେଇ ଆସବା। ତାପରେ ଆପଣ ଆରାମସେ ଟୋକନ୍ ନମ୍ବରଟା ଜାଣିପାରବେ, ଆର୍ ଆପଣଙ୍କର ଟୋକନ୍‌କେ ହଜି ଯାଇଥିଲେ ବି ଟେନସନ୍ ନାଇଁ ନା। ସେଥିର୍ଲାଗି ସରକାର ବାହାର କରିଛନ୍ ଆପଣଙ୍କର ଟୋଲ୍ ଫ୍ରି ନମ୍ବର 1967। ଇ ନମ୍ବରକେ ବି କଲ୍ କରି କରି ଆରାମସେ ଯେନ୍ଟା କି ଆପଣ ପଚରାଇ ପାରବେ, ଯେନ୍ଟା କି ଆପଣ ସୁବିଧା ହିସାବେ ଆପଣ ଧାନ ମଣ୍ଡିର। ତ ଆଶା କରୁଛେଁ ଆପଣମାନେ ଜାଣି ସାରିଥିବେ। ଆର୍ କୌଣସି ଡାଉଟ୍ ଅଛେ ବୋଲେ ଧାନ ମଣ୍ଡି ବିଷୟରେ ଆପଣମାନେ ପ୍ରଶ୍ନ ପଚରନ୍, ସେ ଭିଡ଼ିଓ ନେଇକରି ମୁଇଁ ଧାନ ମଣ୍ଡିର କାଁ ଯେ ଆପଣକେ ଭିଡ଼ିଓ ପୋଷ୍ଟ କରିବି। କାଁ ଯେ ଜାଣିଛନ୍, ଚାଷୀମାନଙ୍କର ସୂଚନାଟା ଆମର ଚ୍ୟାନେଲରେ ସବୁବେଳେ ପ୍ରୋଭାଇଡ଼ କରାସି। 2 ଦିନ ଟିକେ ଭିଡ଼ିଓ ପ୍ରୋଭାଇଡ଼ କରି ନାଇଁ ପାରୁଥି, ଯେହେତୁ ମୁଇଁ ଅଲଗା ଜାଗାରେ ଥିଲି। ଆପଣମାନେ ତ ଜାଣିଛନ୍, ଆମର ପୁରୁଣା ସବସ୍କ୍ରାଇବର ବୋଲେ କେନେ ଥିଲି, ଆପଣମାନେ ନିହାତି ଜାଣିଛନ୍। ଆପଣକେ ଯେନ୍ ତରିକାଟା ମୁଇଁ ଆପଣକେ ବତାଲି ଆଜ୍ଞା, ଦେଖୁନ୍, ଯେନ୍ ତରିକାରେ ବତାଲି, ଆପଣମାନେ ଯଦି ଧାନ ମଣ୍ଡିରେ ଆପଣ ଟୋକନ୍ ନେଇ ଆସିଥିବା ବୋଇଲେ ଆପଣ କାଣା ଲେଖବା, ଆପଣଙ୍କର ଡେଟ୍‌ଟା ଇନେ ଏନ୍ତା ଶୋ କରବା, ଯେନ୍ଟା କି ଆପଣ ଏତ୍କି ତାରିଖ ଧାନ ବିକ ବୋଲିକରି ଶୋ କରବା। ଇଟା କେନ୍ ମୋଡ଼େ ଶୋ କରୁଛେ ଏନ୍ତା, ଯେନ୍ ଏରିଆରେ ଟୋକନ୍ ଜେନେରେଟ୍ ନାଇଁ ହେବା ତାର୍, ମାନେ ତାର୍ କୁଇଣ୍ଟାଲ ଜେନେରେଟ୍ ନାଇଁ ହେବା ତାର୍, ସେଥିଲାଗି ସେ ମୋଡ଼ଟା ଇ ଟାଇପ୍‌ର ଆସବା। ଆର୍ ଯେନ୍ ଏରିଆରେ ଅଲରେଡ଼ି ଷ୍ଟାର୍ଟ ହେଇଯାଏ ସେ ଟୋକନ୍, ସମସ୍ତଙ୍କର SMS ପାଇ ସାରିଲେ ନା, ଆର୍ ଆପଣଙ୍କର ନାଇଁ ଆସେ ବୋଇଲେ ଆପଣଙ୍କର ଇନେ ଟୋକନ୍ ନମ୍ବରଟା ଦେଇକରି, ଇ ଯେନ୍ ଟୋକନ୍ ନମ୍ବର ଦଉଛେ, ଆପଣଙ୍କର କେତେ କୁଇଣ୍ଟାଲ, ସେଟା ବି କୁଇଣ୍ଟାଲ ବି ଜାଗାରେ ଲେଖବା। କିନ୍ତୁ ଇଟା କାଁ ଯେନ୍ତା ଲେଖିଛେ ନା, ଯେହେତୁ ତାଙ୍କର ଡିଷ୍ଟ୍ରିକ୍ଟ ନେ, ଯେନ୍ଟା କି ଏବେ ପତେ ବି ଧାନ ମଣ୍ଡି ନେ ଆଜ୍ଞା, ଟୋକନ୍ କାହାକେ ବି ନାଇଁ ମିଲବା, କେବଳ ଜେନେରେଟ୍‌ଟା ହେଇଛେ, ସେଥିଲାଗି ଇ ଟାଇପ୍‌ର ଲେଖୁଛେ। ତ ଏଇ ହିସାବେ ଆପଣମାନେ ନିଜେ ନିଜେ ଚେକ୍ କରିଦିଅନ୍ ପ୍ରଭୁ। ଆପଣକେ ନିହାତି ଭିଡ଼ିଓ ଟିକେ ଭଲ୍ ଲାଗିଥିବ, ଲାଇକ୍ ଟିକେ କରିଥ, କାଁ ଯେ ପହଲା ପହଲା ନୂଆ ନୂଆ ଜିନିଷ୍ ମାନେ ଶିଖବା ଲାଗି ପାଇବେ ଗୋ, ଆର୍ କେଡ଼େ ସୁନ୍ଦର ଭାବରେ ଆରାମସେ ଜାଣି ପାରବେ। ତ ଆଶା କରୁଛେଁ ଆପଣଙ୍କର ସୁଚିନ୍ତିତ ମତାମତ ଟିକେ ଜଣାବେ, ହସି ଖେଲି ଟିକେ କହେବେ। କେନ୍ ଭିଡ଼ିଓ ଆମର ଧାନ ମଣ୍ଡି ବିଷୟରେ ଜାଣବା ଲାଗି ଚାହୁଁଛନ୍, ସେ ସବୁ ଆପଣମାନେ କମେଣ୍ଟ କରନ୍। ସେ ସବୁ କମେଣ୍ଟକେ ମୁଇଁ ଆଧାର କରି କରି ଆପଣଙ୍କ ଲାଗି ସ୍ପେସିଆଲ ଭିଡ଼ିଓ ନେଇକରି ଆସବି, ଯେନ୍ଟାକି ଆପଣ ଦେଶୀ ଭାଷାନେ ଶିଖିପାରବେ, ବୁଝିପାରବେ ଆଜ୍ଞା, ଯେନ୍ଟାକି ଆପଣଙ୍କର କାମରେ ଆସବା।